ମଧ୍ୟାହ୍ନ ଭୋଜନ ଖାଇ 15ରୁ ଅଧିକ ଛାତ୍ରୀ ଝାଡ଼ାବାନ୍ତିରେ ଆକ୍ରାନ୍ତ। ଏପରି ଏକ ଘଟଣା ଘଟିଛି ଟିଟିଲାଗଡ଼ ବ୍ଲକ ଖୋଲାନସ୍ଥିତ କସ୍ତୁରବା ଗାନ୍ଧୀ ବାଳିକା ବିଦ୍ୟାଳୟରେ। ଗତକାଲି ସ୍କୁଲର ଛାତ୍ରୀମାନେ ମଧ୍ୟାହ୍ନ ଭୋଜନ ଖାଇସାରିବା ପରେ ଅସୁସ୍ଥ ଅନୁଭବ କରିଥିଲେ। ପରେ ସେମାନଙ୍କ ମୁଣ୍ଡବ୍ୟଥା ହେବା ସହ ଝାଡ଼ାବାନ୍ତି ହେଇଥିଲା। ସ୍କୁଲ କର୍ତ୍ତୃପକ୍ଷ ଅସୁସ୍ଥ ଛାତ୍ରୀମାନଙ୍କୁ ଖୋଲନାସ୍ଥିତ ଡାକ୍ତରଖାନାକୁ ଆଣିଥିଲେ। ତେବେ ଛାତ୍ରୀମାନେ ଏବେ ବି ଅସୁସ୍ଥ ଥିବାବେଳେ ତାଙ୍କ ଚିକିତ୍ସା ଚାଲିଛି। ଏହାର ତଦନ୍ତ ଦାବି କରିଛନ୍ତି ଅଞ୍ଚଳବାସୀ। କେଉଁଭଳି ପରିସ୍ଥିତିରେ ବିଦ୍ୟାଳୟ ମଧ୍ୟାହ୍ନ ଭୋଜନ ଖାଇଥିଲେ, ତାହା ଉପରେ ତଦନ୍ତ କରାଯାଉ ବୋଲି ଅଞ୍ଚଳବାସୀ ଦାବି କରିଛନ୍ତି। ନରେଶ କୁମାର ଅଗ୍ରୱାଲ, ସରପଞ୍ଚ ଖୋଲାନି। ସିରିୟସ୍ କାଲି ହେଇଥିଲେ କାଣା, ଖାଇକି କାଣା ଯେ, କାଣା ହଉଛି ଜାନବାର। କାଣା ହେଇଥିଲା ଟିକେ କାଣା? ନାଇଁ, କାଲି ରାତି ଆମେ ଖବର ପାଇଲୁ ହସ୍ପିଟାଲରୁ, କିଛି ଏନ୍ତା ଝାଡ଼ା ବାନ୍ତି ହଉଛେ ବୋଲିକିନା, ସେମାନଙ୍କୁ ଆନିକି ସିଫ୍ଟ କରାଗଲା। ରାତି ଫେର ସେମାନେ ଭଲ୍ ହେଇଗଲେ। ଦୁଇ ତିନିଟା ସେ ଭିତରୁ ଟିକେ କଣ୍ଡିସନ ଖରାପ ଥିଲା, ବାକି ଭଲ୍ ଥିଲା। କଣ୍ଡିସନ ଖରାପ ହେଲେ ସେମାନେ ସିରିୟସ୍ ଏନ୍ତା କିଛି ନାଇଁ ଥି। ତାଙ୍କୁ ଭେନପ୍ଲନ ଲଗେଇକି ଛାଡ଼ି ଦିଆଯାଇଥିଲା, ସକାଲେ ଦେମୁ ବୋଲିକିନା। ଫେର ସକାଲୁ ଖବର ପାଇଲୁ, ଫେର ସକାଲେ ଟିକେ ସେମାନେ ୱିକନେସ୍ ଫିଲ୍ କଲେ। ଆରୁ ଯେନ୍ଟା ହସ୍ପିଟାଲ ବାଲେକର କହିବାର ହିସାବରେ, ଆମେ ତ ସତ୍ୟ ସତ୍ୟ ନାଇଁ ଜାନବାର, ସେମାନେ ବୋଇଲେ ଫୁଡ ପଏଜନ ହେଇଛେ ବୋଇଲେ। ଫେର ସେମାନଙ୍କୁ ଯାଇକରି ୱାର୍ଡେନ ମ୍ୟାଡମର ସାହାଯ୍ୟ ନେଇକିନା ଗୁଟେ ଅଟୋ, ଗୁଟେ ବୋଲେରୋ କରିକିରି ସେମାନଙ୍କୁ ଆନିକିରି ଖୋଲାନ ହସ୍ପିଟାଲ ଆଡମିଟ କରିଛୁ। ତ କାହାର ଅସାବଧାନତା ଯୋଗୁଁ ଏଇଟା ହେଇଥାଇପାରେ? ସେଟା ତ ଆଜ୍ଞା ଇନକ୍ୱାରି କଲେ ଏକର ଜାନି ହେବା ଆଜ୍ଞା। ବର୍ତ୍ତମାନ ତ ପ୍ରାଇମେରୀ ଇନକ୍ୱାରି ଯେନ୍ଟା ହସ୍ପିଟାଲ ବାଲେ କହୁଛନ୍, ସେଟା ଫୁଡ ପଏଜନ ବନିଗଲା, ବାକି ତ ଆମେ ତ ନାଇଁ ଜାନି ପାରୁ ଆଜ୍ଞା। ହଁ, ମୁଇଁ କେଜିବି ହଷ୍ଟେଲ ୱାର୍ଡେନ। କାଣା ନାଁ ଆପଣଙ୍କର? ସୁନିତା ନାୟକ। ଆଚ୍ଛା, ଏଇ ଛୁଆମାନେ କାଣା ଦେହ ଅସୁସ୍ଥ ଥିଲା, କାଣା ହେଇଥିଲା, ଟିକେ ବିସ୍ତାର କରି କହିବେ ଟିକେ? ଆଜ୍ଞା, କାଲି ତ ସକାଳେ ମୁଗ୍ ଗଜା ଖାଇଥିଲେ। ହଁ। ତାପରେ ସ୍କୁଲ ଗଲେ, ଏମଡିଏମ ଖାଇଛନ୍ ସ୍କୁଲରେ। କାଲି ଥିଲା ଆମର ମଣ୍ଡେ ଥିଲା। ହଁ। ମଣ୍ଡେ ଥିଲା, ମଣ୍ଡେ, ହଁ, ମଣ୍ଡେ, ମଣ୍ଡେ ଥିଲା। ମଣ୍ଡେରେ ଥିଲା କାଲି, ସେ ମଣ୍ଡେରେ ସ୍କୁଲରେ ଏମଡିଏମ ଖାଇଛନ୍। ହଁ। ତାପରେ ବେଳାରେ ଇନେ 1 ବଜେ ଭାତ ଖାଇଲେ। ହଁ। ଭାତ, ଡାଲି ଆର୍ ତରକାରୀ, ସାଲାଡ ଖାଇଥିଲେ। ହଁ। ତାପରେ ଏମାନେ 1 ବଜେ ଭାତ ଖାଇଛନ୍ ଆର୍ 4 ବଜେ ଟିଫିନ ଦିଆ ହେଇଛେ, ଖାଇଛନ୍। ହଁ। ବେଳାକୁ ମାନେ କେତେ ଅଛ ଭଲ୍ ନାଇଁ ଲାଗୁଛେ ବୋଲୁଥିଲେ। ହଁ। ତାଙ୍କୁ ହସ୍ପିଟାଲ ନେଇଥିଲୁ 4 ବଜେ। ହଁ। ତାପରେ ମାନେ ସୁସ୍ଥ ଭଲ୍ ହେଇଗଲେ ସେମାନେ। ହଁ। ଆର୍ ରାତି ସନ୍ଧ୍ୟା ବେଳକୁ ଯେନ୍ ମାନେ ଭଲ୍ ନାଇଁ ଲାଗୁଛେ ବୋଇଲେ ତାଙ୍କୁ ଆଡମିଟ କରବାର ନେଇଥିଲୁ ହସ୍ପିଟାଲକୁ। ବର୍ତ୍ତମାନ ଦୁଇଟା ଛୁଆ ଅସୁସ୍ଥ ଅଛନ୍ତି, ତାଙ୍କୁ ଇ ଦୁଇଟା ଛୁଆ ଆଜ୍ଞା। ଇମାନଙ୍କୁ ପଚାରିଲା କହିବେ ନାଇଁ ଯାଉଁ ବୋଇଲେ ଏମାନେ ରଖିଦେଇଛନ୍ ଏମାନଙ୍କୁ। ଏନେ ସବୁ ଏଇ କେତେଟା ଛୁଆକେ ଭର୍ତ୍ତି କରିଥିଲେ ଆପଣ? କାଲି 22ଟା ଛୁଆକୁ ନେଇଥିଲୁ। 22ଟା ଛୁଆ ଅସୁସ୍ଥ ଥିଲେ? ହଁ। ସେଥିରେ ସିରିୟସ୍ କେତେଟା ଥିଲେ? ଚାରି ଜଣ, ଇ ତିନି ଜଣ ଥିଲେ। ଇଟା ଦୁଇ ଜଣ ଆର୍ ଗୁଟେ ନେଇଛନ୍ ଏସେ। ବର୍ତ୍ତମାନ ଦୁଇ ଜଣ ଅଛନ୍, ଆଉ ଜଣେ ମେଡିକାଲ ଅଛେ। ଏବେ ନେଇଛନ୍ ତାଙ୍କୁ। ନିଆ ହେଇଛି। ହଁ। ତ ଏଇ ଛୁଆମାନଙ୍କୁ ଏବେ ନେବେ? ହଁ ଆଜ୍ଞା, ନେଇକି ପଳେଇମୁ ଅଛେ। ସେ କାଣା ଖାଇଥିଲେ ଯେମିତି ହେଲା? ମୁଇଁ ବି ଜାଣିନି। ଅନୁମାନ କାଣା ଆପଣ କରିପାରୁଛନ୍ତି? ଅନୁମାନ କାଣା? ମୁଇଁ ତ ସେ ଖାନା ମୁଇଁ ବି ଖାଇଛେ ଆଜ୍ଞା। ତ ଖାଦ୍ୟ ବିଷାକ୍ତ ହେଇଥାଇପାରେ ବୋଲି ଭାବୁଛନ୍ତି କାଣା ଭାବୁଛନ୍ତି? ମୁଇଁ ନାଇଁ ଭାବେ ପାରେ ଆଜ୍ଞା, ମୁଇଁ ତ ବି ସେଟା ଖାଇଛେ ନା। ମୁଇଁ ମୋର୍ ପୁଅକୁ ବି ଖୁଏଇଛେ ସେ ଭାତ। ମୁଇଁ ଖାଇସି, ମୋର୍ ପୁଅ ବି ଖାଇସି ମୋର୍ ସାଙ୍ଗେ ସେଟା। ଆପଣଙ୍କ ପୁଅ କେତେ ବର୍ଷ ଯେ? 2 କ୍ଲାସ ପଢୁଛେ ଆଜ୍ଞା। ସେ ବି ଖାଇସି। ଆଚ୍ଛା, ଏମଡିଏମ କେତେବେଳେ ଖାଇଥିଲେ ଆଉ ଆପଣ ଏଇନେ ଏଇ ମାନେ କେତେବେଳେ ଖାଇଲେ? 11 ବଜେ, 10:30 ବଜେ। କେତେବେଳେ ଖାଇଲେ ମଧ୍ୟାହ୍ନ ଭୋଜନ? 9 ବଜେ ଖାଇଲେ ବର୍ତ୍ତମାନ। ତାପରେ ଏଇନେ 12:30, 1 ବଜା ଭିତରେ ଖାଇଛନ୍ ମାନେ ଭାତ। ନଳିନୀ ବେହେରା, କେଜିବିଭି ହଷ୍ଟେଲ ଇନଚାର୍ଜ, କେଜିବିଭି ଖୋଲା। ଆଜିର କଣ କଣ ଘଟଣା ହେଇଛି? ସାର୍, ଏମିତି ଘଟଣା ବୋଲେ ଛୁଆମାନେ ଟିକେ କହିଲେ ପେଟ କାଟୁଛି ଆଉ ମୁଣ୍ଡ ଟିକେ ବୁଲଉଛି ବୋଲେ ମୁଁ ହସ୍ପିଟାଲ ଧରିକି ଆସିଲି। କେତେ ଜଣ ଅସୁସ୍ଥ ଥିଲେ? ନଅ ଜଣ ଆଣିଛି। ନଅ ଜଣ। ସେମାନଙ୍କର ଦେହ ବର୍ତ୍ତମାନ କଣ? ହଁ, ସାଲାଇନ୍ ଦିଆହେଇଛି, ଠିକ ଅଛି। ସାଙ୍ଗେ ସାଙ୍ଗେ ଭାତ ଖାଇଛି। ଟୋଟାଲ କେତେ ଜଣ ଆସିଥିଲେ ମେଡିକାଲ? ଟୋଟାଲ 15 ଜଣ, 15, 20। 22 ଜଣ କହୁଛନ୍ତି। 20, 22, ହଁ, 20, 22 ଜଣ। 22 ଜଣ ମଧ୍ୟରୁ ବର୍ତ୍ତମାନ କେତେ ସୁସ୍ଥ ଅଛନ୍ତି? ସେ ସୁସ୍ଥ ଅଛନ୍ତି, ପ୍ରାୟ ଛୁଆ ସୁସ୍ଥ ଅଛନ୍ତି। ମୁଁ ନିଜେ ସେଠି ରହୁଛି। ତ ବର୍ତ୍ତମାନ କେତେ ଜଣ ଏବେ ଅଛନ୍ତି? ଏଠି ନଅ ଜଣ ଅଛନ୍ତି। ନଅ ଜଣ ଆଡମିଟ୍ ଅଛନ୍ତି। ଆଜ୍ଞା। ଜଣେ କହୁଛନ୍ତି ନଅ ଜଣ, ଜଣେ କହୁଛନ୍ତି ଆଉ କେହି ନାହାନ୍ତି, ଜଣେ ମାତ୍ର ଅଛନ୍ତି। ଆଚ୍ଛା, ସେମାନେ କଣ ଖାଇଥିଲେ ଏବଂ ଏମାନଙ୍କର ଦେହ ଅସୁସ୍ଥ? ସାର୍, ମେନୁ ହିସାବରେ ତ ଖାଇବା ଦିଆହଉଛି, ଆଉ ସେ ମେନୁ ଯାହା ଥିଲା ତାହା ଖାଇଥିବେ ଆଉ। ମେନୁରେ କଣ, ଯେହେତୁ ଆପଣ ଉଚ୍ଚ ପଦସ୍ଥରେ ଅଛନ୍ତି, ଆପଣଙ୍କ ସ୍କୁଲର ଦାୟିତ୍ୱ ଅଛି, ଏଇଟା ତ ଆପଣ ଦେଖିବାର କଥା ଯେ ଛୁଆ ସାର୍, ଦେଖୁଛି ମୁଁ ସାର୍, ବଲାଙ୍ଗୀର କାଲି ପଳେଇଥିଲି। ମୁଁ ପ୍ରାୟ ଟାଇମ ବି ଆମର ଷ୍ଟାଫ ମାନେ ହୁଅନ୍ତୁ, ସମସ୍ତଙ୍କୁ ପଚାରେ, ମୁଁ ପ୍ରାୟ ଦେଖେ ସାର୍, ମୁଁ ନିଜେ ବି ଖାଏ ବି ଖାଇବା ସେଠି। ଆଉ ମୁଁ କାଲି ଟିକେ ମତେ ଅଲଗା କାମ ଥିଲା, ମୁଁ ବଲାଙ୍ଗୀର ପଳେଇଥିଲି। ମୁଁ ବଡମାଲ ପହଞ୍ଚିଲା ବେଳକୁ ଦିଦି ଫୋନ କଲେ ଯେ ଦିଦି, ଛୁଆମାନଙ୍କ ଦେହ କେତେଟା ଭଲ ନାହିଁ। ମୁଁ ସାଙ୍ଗେ ସାଙ୍ଗେ ଆସିଲି, ମୁଁ ନିଜ ଗାଡିରେ ବି ଧରିକି ଆସିଲି, ଛୁଆଙ୍କୁ ଏଠି ଏକା ରଖିଲି। ଆଉ 10:30, 11 ବଜେ ତକ ଥିବ, ତାକୁ ଧରିକି ଇଏ ଆମର ହଷ୍ଟେଲକୁ ଯାଇଥିଲି। ସେଠି ବି ORS ପିଆ ବି କରିଛି, ମୁଁ ରାତି ବି ଥିଲି, ଏବେ ପର୍ଯ୍ୟନ୍ତ ବି ସେ କାଲି ଏଇ ଶାଢୀ ପିନ୍ଧି ଯାଇଥିଲି, ଏ ପର୍ଯ୍ୟନ୍ତ ବି ଅଛି ସାର୍। ଆଉ ଅଧିକ ଆଉ ମୁଁ କିଛି କହିପାରିବିନି। ମୁଁ ମୋର ଆକ୍ଚୁଆଲି ପ୍ରୋବ୍ଲେମ କଣ ହେଲା ସାର୍, ମୁଁ ନିଜେ ଜାଣିନି। ସେ ମୁଁ ଜାଣିଥିଲେ, ମୁଁ ତ ପ୍ରୋବ୍ଲେମ ଟା ଜାଣିଲେ ଖାଦ୍ୟ ବିଷାକ୍ତ ଭାବେ କିଛି ହେଇଥିବ। ସାର୍, ସେମିତି କଣ ହେଇଥିବ, ମୁଁ ହେଲେ କଣ କହିପାରିବି ସାର୍? ଏମିତି ପ୍ରୋବ୍ଲେମ ହେଇଛି ମାନେ କିଛି ପ୍ରୋବ୍ଲେମ ହେଇଥିବା ପାରେ ବୋଲି ମୁଁ ଭାବୁଛି। ଡାକ୍ତର କଣ କହୁଛନ୍ତି? ନାଇଁ, ଡାଉଟ କିଛି ଏମିତି ମୁଁ କହିପାରିବିନି ସାର୍। ଆପଣଙ୍କ ଉପରିସ୍ଥ ଅଧିକାରୀଙ୍କୁ ଜଣେଇଛନ୍ତି? ସାର୍, ଜଣେଇଛି। WEO ସାର୍ଙ୍କୁ ଜଣେଇଛନ୍ତି? ସାର୍, ଆମର ଆକ୍ଚୁଆଲି WEO sir ତ କିଏ ବୁଝୁଛନ୍ତି ଆପଣ? ଜାଣିନି ମୁଁ ସାର୍। ଆମର ବ୍ଲକ ଲେଭେଲରେ ଆମର BRC ସାର୍ଙ୍କୁ ଜଣେଇଛି। ସାର୍ ସମସ୍ତଙ୍କୁ ମତେ କହିଲେ ତୁମେ ଟ୍ରିଟମେଣ୍ଟ କର, ମୁଁ ଜଣେଇ ଦେଇଛି ସମସ୍ତଙ୍କୁ। ସେ BRC କିଏ ବୋଇଲେ? ଟିଟଲାଗଡ଼ରୁ କୁମାର ଗୌରରଥଙ୍କ ସହ ବଲାଙ୍ଗୀର ଅଞ୍ଜୁ ପୃଷ୍ଟିଙ୍କ ରିପୋର୍ଟ, ବିଶ୍ୱବିଜୟ ନ୍ୟୁଜ୍ ଓଡ଼ିଶା।